କର୍ମ କରି ଚାଲ, ଫଲର ଆଶା ନାଇଁ ରଖ। କାଁଜେ ବଏଲେ ଆମର୍ ବାରିନେ ଆମେ କୁବି ଚାଷ୍ କରସୁଁ, ଫଲ୍ ଚାଷ୍ ଟା ଥୋଡ଼ି ନା କରସୁଁ ଯେ ଫଲ୍ ମିଲବା ଆମକେ, କୁବି ମିଲସି। ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ମୁଇଁ ଦୀପ୍ତି ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ମିନି ବ୍ଲଗ୍କେ। ତ ଆମେ ସଭେ ଯେତେବେଲେ ପଲେଇ ଆଇଛୁଁ ଏଇଟା ଆମର୍ ବାରିକେ, କାଁ କରି ବଏଲେ ଏଇଟା ଯେନ୍ ତାର୍ ଜାଲି ମାନେ ଧରିକିନା ନାଇଁ ଆଇଥିଲୁଁ କେଁ, ସବୁ ଦେବାର୍ ଲାଗି ବୋଲିକିନା। କାଁଜେ ଏଛିନି ଗାଏ ବଲଦ୍ ମାନେ ଆଉ କୁକୁର୍ ମାନେ ଯେନ୍ ବତରେ ହଉଛନ୍, ଆଉ ବାରିନ ଚାଷ୍ ବି କରି ନାଇଁ ହୁଏନ। ତାକର୍ ଲାଗି ବୋଲିକିନା ଏଇଟା ଜାଲି ଆନିକିରି ଦେଇଦେଲୁଁ ଆମେ ସବୁ ସାଇଡ଼୍ ସାଇଡ଼୍ରେ। ଖରା ଏନ୍ତେ ବତରେ ଦଉଥିଲା ଯେ ତ ସେନ କାଏଁ ରହେବ ରେ ମା। ରୁଟି ଦୁଇ ପଟ ଥିଲା ତ ରାତିରେ, ଖାଇ ତ ନାଇଁ ହୁଏ, ଦେଇଦେଲି ସେଥିର୍ ଲାଗି ଗାଈ ମାନକେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ଜରୁର୍ କରିଦେବ, ନାଇଁ ଭୁଲବ। ଆମର୍ ଉପରେ ଫୁଲ୍ ଗଛ୍ ମାନେ ଯେନ୍ ଲଗେଇଥିଲି, କେତେ ସୁନ୍ଦର୍ ଫୁଲ୍ ଦଉଛେ ଏଛିନି ଖରା ଥି ବି। ଦେଖ ତ କେତେ ବଢ଼ିଆ ବଢ଼ିଆ ମନ୍ଦାର ଫୁଲ୍ ଫୁଟିଛେ ଯେ। ପାନି ଟିକେ ଦେଇଦେଲି। ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ, ଏତେବେଲେ ଯାଏ ରହିଲି।